ହ୍ୟାଲୋ ଏଭ୍ରିୱାନ୍, ସମସ୍ତଙ୍କୁ ଜୁହାର। ତ ଏଇଟା ଥିଲା କାଲିର ଭିଡ଼ିଓ। ଆଉ କାଲି ଇଭିନିଂରେ ଆମେ ଟିକେ ଯାଇଥିଲୁ ବୁଲି। ଆଉ ଦେଖୁନ୍, ଏଇଟା କେତେଟି ଭିଡ଼ ହେଇଛି। ତ ଘରକେ ଟିକେ ବୁଲାବୁଲି କଲୁ, ତାପରେ ଘରକେ ଆସିଲୁ। ଆଉ ଘରକେ ଆସିଲା ପରେ ଏଇଟା ବନା ହେଇଥିଲା ଡିନରରେ ଦୋସା। ତ ବିରି ଚାଉଲ ବାଟିକିନା ସକାଲେ ରଖା ହେଇଥିଲା। ଆଉ ଏଇଟା ଦେଖୁନ୍, ଟେଷ୍ଟ ହିସାବେ ନୁନ୍ ଆଉ ଟିକେ ସୋଡ଼ା ଦେଇକରି ଏଇଟା ଭଲସେ ଟିକେ ଫେଣ୍ଟା ହେଇଛେ। ସକାଲୁ ବଟା ହେଇକରି ରଖା ହେଇଛେ ବୋଲେ କେନ୍ତା ମସ୍ତ ଫୁଲିଛେ। ତାପରେ ଇଆଡ଼େ ତାୱା ଗରମ ହେଇଗଲାନ, ତ ବନାମା ସିମ୍ପଲ୍ ଦୋସା। ଆଉ ବହୁତ ଦିନ ପରେ ଆଜି ଦୋସା ବନୁଛେ। ନିଶା ସବୁ ବହୁତ ଦିନୁ ଖାଇମି ଖାଇମି କହୁଥିଲା, ବାକି ବନେଇ ନାଇଁ ପାରୁଥେ। ଚାଉଲ ତ ବୁତରେଇ ନାଇଁ ପାରୁଥେ, ଆଜ୍ ବୁତରାମି, କାଲି ବୁତରାମି କହି କହି ଦିନ ପଲେଇ ଯାଉଥିଲା, ନାଇଁ ବୁତରଉଥି ବୋଲେ ଏଟା କାଲି ବୁତରେଇଥିଲି। ତ ଦେଖୁନ୍, ଏଟା ତାୱା ଗରମ ହେଇଗଲା ପରେ ଦିଆହେଲା, ତାପରେ ଦିଆହେଲା ତେଲ୍। ଆଉ କିଛି ଟାଇମ୍ ଗଲା ପରେ ତାହାକେ ଉଲ୍ଟେଇ ଦେମା ବୋଲେ ଦୁଇ ସାଇଡ୍ ମସ୍ତ ସିଝି ଯିବା। ତ ଇହାଦେ ଦେଇଦେମା ତେଲ୍ ଆଉ ଉଲ୍ଟେଇ ଦେମା। ତ ଯେନ୍ଟା କଞ୍ଚା ଅଛେ ସେଟା ଭଲସେ ସିଝିଯିବା। ତ ପରେ ଦେଖୁନ୍, କିଛି ଟାଇମ୍ ଗଲା ପରେ ଫାଇନାଲି ରେଡ଼ି ହେଇଗଲା ଆମର୍ ଦୋସା। ତ ଦୋସାକେ ସାଇଡ୍ କରିଦେମା ଆଉ ବାକି ଯେନ୍ ବେଟର୍ ଅଛେ ସେଟାକେ ବି ବନେଇ ପକାମା। ତ ପରେ ଦେଖୁନ୍, ଫାଇନାଲି ରେଡ଼ି ହେଇଗଲା ମୋର୍ ଦୋସା। ଆଉ ଦୋସା ସାଙ୍ଗେ ଏଟା ଟିକେ ଥିଲା ତରକାରୀ, ବେଲାକର୍ ତରକାରୀ ଟିକେ ଥିଲା। ତ ଆଜି ଭିଡ଼ିଓକୁ ଏତ୍କିରେ ରଖୁଛେଁ, ଦେଖାମା ଫେର୍ ଆଉ ଗୁଟେ ଭିଡ଼ିଓରେ। Thank you for watching, bye.